ଇଞ୍ଜେକ୍ସନ ଦିଆଯିବା ଆମର କମେଡିଆନ ଦାଦାକେ। ଦେଖାବି। ଦେଖ, ଇଞ୍ଜେକ୍ସନ ଦିଆଯାଉଛି। ଏ ଡୁପ୍ଲିକେଟ ନୁହେଁ, ଅରିଜିନାଲ। ହାଏ, ହ୍ୟାଲୋ, ନମସ୍କାର ଦର୍ଶକ ବନ୍ଧୁ, କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜି ଆମେ ଯାଉଛୁ ଡୁଙ୍ଗରିଗୁଡ଼ା ସାରସମାଲ ନାଟ ସୁଟିଂ କରି। ପ୍ରତାପପୁର ନାଟ ହଉଛେ ଆଜି ସେଟାରେ। ଆଉ ଆମେ ଯାଉଛୁଁ, ଆଉ ଆପଣମାନେ ମତେ ଜାଣିଥିବେ କି ନାଇଁ ଜାଣିଥିବେ, ନାଇଁ କହିପାରେ। ମୁଇଁ ହଉଛେଁ କୁମୁଡ଼ି କଲା ନାଟକର ନାୟିକା ସୁବ୍ରତ ନାୟକ। ଆଉ ଆଜି ଆମେ ଦୁଇ ଲୋକ୍ ସାଙ୍ଗେ ଯାଉଛୁଁ ପ୍ରତାପପୁର ନାଟ ଦେଖବା କାଜେ। ତ ଫ୍ରେଣ୍ଡସ୍, ଆପଣମାନେ ଆମର ଭିଡ଼ିଓରେ ଜୁଡ଼ିକିନା ଥାଅନ୍, ଆଉ ଆଗକେ କାଣା ହେବା ଆପଣମାନେ ଦେଖବେ। ଆଉ ମୁଇଁ ତ ଆଜି ପ୍ରତାପପୁର ପାର୍ଟି ଗୋଟେ ସରପ୍ରାଇଜ୍ ଦେବି ବୋଲିକିନା ଭାବିଛେଁ, କାଏଁ ଯେ କି ସେମାନେ ଭାବି ବି ନି ଥାଅନ୍ କି ଏତେ ଦୂରକେ ସେ ମୁଇଁ ଆସିଛେଁ ବୋଲିକିନା। ତ ଆପଣମାନେ ଭିଡ଼ିଓରେ ଲାଗିକିନା ଥାଅନ୍, ସେମାନେ ମତେ ଦେଖିକରି କାଣା ମାନେ ମେହସୁସ୍ କରୁଛନ୍ ଟିକେ ଆପଣମାନେ ଦେଖବେ। ଆଉ ଭିଡ଼ିଓରେ ବହୁତ ମଜା ହେବା, ମସ୍ତି ହେବା ଆଶା ଆଉ ବିଶ୍ୱାସ ରଖୁଛୁଁ। ତ ଫ୍ରେଣ୍ଡସ୍, ଆପଣମାନେ ସବୁ ଆମର ଭିଡ଼ିଓରେ ଲାଗିକିନା ଥାଅନ୍, ଦେଖବେ କାଣା କାଣା ସବୁ ଏନ୍ଜୟ ହଉଛି। ସେଟା ଆମେ ବେହେରା ପହଞ୍ଚି ଗନୁ। ଆଉ ଦେଖ ଇନ ବେହେରାର ବ୍ୟାକଗ୍ରାଉଣ୍ଡ କାଣା କାଣା ସବୁ ଅଛି। ବହୁତ ସୁନ୍ଦର ସୁନ୍ଦର ଜିନିଷ ମାନେ ଅଛି, ଦେଖବାକେ ମିଲୁଛି। ଆଉ ଦେଖ ଏନ ଆମର ଅଛନ୍, ଆଉ ଇନ ଗୋଟେ ଆମର ମାନେ ମୋର୍ ଫ୍ରେଣ୍ଡ ବୋଲି ବି କହେବା, ଆରି ମୋର୍ ଦାଦା ଅଛନ୍, କାରଣ ଚିହ୍ନି ପାରୁଥିବ ସେମାନକେ। ସେମାନେ ହଉଛନ୍ ଆଗ ସରଗି ବିଲିରେ ହିରୋ କରୁଥିଲେ, ଆଉ ଇଛନ୍ ଚିଙ୍ଗରା ମଟର କରୁଛନ୍। ହାଏ ଦା, ଭଲ୍ ଲାଗୁଛେ ତ ଆଜ୍ ବେହେରା ଦେଖିକିନା? ଦେଖ। ଦେଖ, ପୁରା ଆଜି ମାନେ ମହାମିଲନ ଗୋଟେ ହେଇଛେ, ତାଙ୍କର ସାଙ୍ଗେ ବହୁତ ଦିନ ଦେଖା ଦର୍ଶନ ହେଇଛେ। ଦେଖ, ବହୁତ ଏନ୍ଜୟ କରୁଛନ୍ ଦୁଇଟା। ବେଶୀ ଏନ୍ଜୟ କରୁଛୁ, ତମେ ବି ସବୁ ଏନ୍ଜୟ କର। ବାକି ଆଜି କେଁ କରବ, ଲାଷ୍ଟ ହେଇଗଲା ନା, ବାକି ଲାଷ୍ଟ ଆଡ଼େ ତମକେ ସବୁକେ ଡାକୁଛୁ। ଆକ୍ଚୁଆଲି ଆମେ ଏଇଟା ସୁଟିଂ ଆସିଛୁ, ଆଉ ନିକେ ଏଇଟା ବେହେରା ଯିମୁ ବୋଲିକିନା ଭାବନୁ, ଏଇଟା ପଲେଇ ଆସିଛୁ ବେହେରା ଟିକେ। ଆଉ ବେହେରା ଆସଲା କି ବହୁତ ସୁନ୍ଦର କଥା ହେ, ତାଙ୍କର ସାଙ୍ଗେ ଟିକେ ଦେଖା ହେଇଗଲା, ବହୁତ ଖୁସି ଲାଗୁଛେ। ତମକେ କେନ୍ତା ଲାଗୁଛେ ଦେଖିକିନା? ଏଇ, ତମକେ କେନ୍ତା ଲାଗୁଛେ? ମତେ ବହୁତ ଭଲ ଲାଗଲା। ଦାଦା, ହଏ, ହଏ, ବହୁତ ଦିନ ପରେ ଦାଦାକେ ଭେଟ ଲାଗା। ଆମର ଦାଦା ସାଙ୍ଗେ ଭେଟ ଘାଟ ଥିଲା ଆମର ଲାଷ୍ଟ ପ୍ରୋଗ୍ରାମ କିନ୍ତୁ ମୋହନଗୁଡ଼ା। ମୋହନଗୁଡ଼ାରେ। ମୋହନଗୁଡ଼ାରେ ଏକା ମୋର ଲାଷ୍ଟ ପ୍ରୋଗ୍ରାମ ଥିଲା ସରଗିବେଲି ପାର୍ଟିରେ। ଆର୍ ମୁଇଁ ତ ସବୁ ଜାନିଛ, ମୋର୍ ନାଁ ହଉଛେ ସତ୍ୟଜିତ, ମୋର୍ ଘର ହଉଛେ ଖପରାମାଲ, ସବୁ ଜାନିଛ। ଆର୍ ବେହେରାରୁ ଆମର ଗାଁ 1 କିଲୋମିଟର। 1 କିଲୋମିଟର, ଆଚ୍ଛା। ବେହେରାରୁ ତାକର ଗାଁ 1 କିଲୋମିଟର, ବଟ୍ ଆମକେ ଇନଭାଇଟ୍ ନାଇଁ କରବାର, ଆସ ବୋଲି, ଦେଖି ଆସ ବୋଲିକିନା ଦେଖ। ତ ଫ୍ରେଣ୍ଡସ୍, ଦେଖୁଛ କି ବହୁତ ଏନ୍ଜୟ ହଉଛେ, ଆଉ ଇନ ବଢ଼ିଆ ବଢ଼ିଆ ଜିନିଷ ମାନେ ବି ଅଛେ। ଆଉ ଆଜି ତ ଲାଷ୍ଟ, ମୁଇଁ କାଣା କହିବି, ଆଜି ଲାଷ୍ଟରେ ଆପଣ ମାନେ ଯଦି ଆସିଛନ୍ ବୋଇଲେ ଆମର ଭିଡ଼ିଓ ଦେଖିଲେ କମେଣ୍ଟ କରବେ। ଦେଖ, ଇନ ମସ୍ତ ମସ୍ତ ସିନ୍ ଅଛି। ଆଉ ଦେଖ, ଏଇଟା ଆମେ ଚାରି ଜଣ ପୁରା ମାନେ ଆସିଛୁ। ଏଇଟା ତିନି ଜଣ ଆସିଥିଲୁ, ସେମାନକେ ଦେଖିଲୁ ବୋଲେ ତ ଚାରି ଜଣ। ଗାଇସ୍, ମୁଇଁ ଗୋଟେ କଥା କହି ରଖବି, ଆମର ୟୁଟ୍ୟୁବର ଦା ମାନକେ, ଆମର ସୁବ୍ରତ ଭାଇ ବି ତାଙ୍କର ଚ୍ୟାନେଲ୍ ଅଛେ, ଆର୍ ସବୁ ତ ଜାନିଛ ଆମର କଳାହାଣ୍ଡି ଷ୍ଟୁଡିଓ। ତ ସବୁ ଲୋକ୍ ଏନ୍ତା ସବୁବେଲେ ସଦା ସର୍ବଦା ପ୍ୟାର ଭରା ସବୁ ଦଉଥିବ, ଆଉ ଲାଇକ୍, ସେୟାର କର, କମେଣ୍ଟ କର, ଆର୍ ଆମର ଚ୍ୟାନେଲ୍କେ ଆଗକେ ଆର୍ ବି ଟିକେ ଗ୍ରୋ କରବା ଲାଗି ଆଉ ଭିଡ଼ିଓ ମାନକେ ସେୟାର କର। ଆଉ ସବୁବେଲେ ଏମିତି support କର। Thank you so much, thank you so much ଦାଦା, ଏତ୍କି କହିଥିବାରୁ ଆମର ଚ୍ୟାନେଲ୍ ବିଷୟରେ। Thank you so much ମୋର୍ ତରଫରୁ ବି। ଆଉ ଚାଲ ଫ୍ରେଣ୍ଡସ୍, ଆଗକେ ଆମେ ଦେଖାମା କାଣା କାଣା ସବୁ ହଉଛି। ଏଟା ଖେଲବାର୍ ସାମାନ ମାନେ ଅଛେ। ଦେଖ ଫ୍ରେଣ୍ଡସ୍, କେନ୍ତା ପ୍ୟାରା ପ୍ୟାରା ଜିନିଷ ମାନେ ଅଛି ପୁରା। ଦେଖ, ଏଇଟା କେନ୍ତା ଶଙ୍ଖା ମାନେ ଅଛି, କେନ୍ତା ସୁନ୍ଦର ସୁନ୍ଦର। ଓ, ଡିଜାଇନ। वही वाला नहीं रहता है। ସେଟା ଗେମ୍ ଖେଲବାଟା, ଫଟାଫଟା। ଦେଖ ଗାଇସ୍, ଧନୁଯାତ୍ରା ଦେଇକରି ପଲେଇ ଆସ୍ଲୁ। ଯେ ଆମର ଜଡ଼ଦା ପାଖେ ତାଙ୍କର ଲାଗି ଗୋଟେ ସ୍ପେଶାଲ ସରପ୍ରାଇଜ ରଖା ହେଇଛେ। ଜଡ଼ଦା, କେନ୍ତା ଅଛ? ଟିକେ ଦୁର୍ବଳିଆ ଅଛେ, କେନ୍ତା ଗୋଟେ ହେଇଗଲା, ଅଣ୍ଟା ଗୋଟେ ବେଶୀ ପେନ୍ ହେଇଯାଉଛେ, କେନ୍ତା। ପେନ୍ ହେଇଗଲା? ବେଶୀ କରି ହେଇଯାଉଛେ। ଆଚ୍ଛା, ସିନ୍ସର ଆସ୍ଲା ବି ହୋ। ଜଷ୍ଟ ସିନ୍ସର। ମୁଇଁ ତମକେ କହିଥିଲି ଆସ୍ଲା ବେଲେ, ବୋଲେ ସରପ୍ରାଇଜ ଗୋଟେ ରଖିଛେଁ ବୋଲିକରି। ସରପ୍ରାଇଜ ଦେଖାଅ। ସରପ୍ରାଇଜ। ସେ ଜିନିଷଟା ବାହାରେ ଅଛେ। କିସ? ସେଟା ମାନେ ଗଲା ପରେ ମାନେ ଜଣା ପଡ଼ବା। ଆଚ୍ଛା। ଜାନଲ ତ? ଆଚ୍ଛା। ଆଚ୍ଛା, ଆଚ୍ଛା। ଚାଲ, ଆମେ ବାହାରକେ ଯିବା। ଚାଲ, ଚାଲ, ଦେଖେଇଦେମେ, ଚାଲ, ଆସ। ଆସ, ଆମେ ଯାଉଛୁ, ଜଡ଼ଦାକେ ଦେଖେଇଦେମୁ, ଜଡ଼ଦା ତାଙ୍କର ଯେ। ଆସ, ଆସ, ଆସ। ଆସ, ଆସ, ଆସ। ଆସନ୍ତୁ, ଟିକେ ଆସନ୍ତୁ। ଏଇ ଯେ ଦେଖ। I love you. I love you. ଦେଖ, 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 ଦେଖ। Oh my God. ଚାଲ, ଭିତରେ ଯିବା। ଚାଲ, ଚାଲ, ଭିତରେ ଚାଲ, ଭିତରେ ଚାଲ, ଭିତରେ ଚାଲ। ଚାଲ, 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 ଚାଲ। ଏ ଦେଖ। ଠିକ୍ ସେ କହୁଛ, ଦେଖ। My darling, I love you. I love you too. ଆପଣଙ୍କୁ କହିଥିଲି, ଯିମା ଟିକେ ସରପ୍ରାଇଜ ଦେମା ବୋଲିକିନା। ମତେ ଫୋନ୍ ନେଇକି ଫାନ୍ ନେଇ ଦେଖ ସିଲୁ। କେତେ ବଡ଼ ସରପ୍ରାଇଜ ହେଲା ତ? କେତେ ଖୁସି ଲାଗୁଛି ନାଇଁ? ବହୁତ, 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 ଏତେ ବଡ଼ ଖୁସି। ଏତ୍କି ମାତ୍ର ଏତ୍କି ଖୁସି। ଏତେ ଖୁସି। ଏତେ ଖୁସି ତ ଭାବ। ଏତେ ଖୁସି ବେଲେ ଭାବ। ଏତେ ଖୁସି ବେଲେ ପୁରା ବିଶ୍ୱ ବ୍ରହ୍ମାଣ୍ଡ କମ୍ପିଯିବା। ଯାତ୍ରାରେ କାଣା କାଣା ହେଲା? କାଣା କାଣା ହେଲା? କୁଆଡ଼େ ସମଧି? ତ ଫ୍ରେଣ୍ଡ, ଫାର୍ଷ୍ଟ କହେବି, ଆପଣ ମତେ କୁହନ୍ ଯେ ମୁଇଁ ଆଜି କେନ୍ତା ଲାଗୁଛି? ବହୁତ ବହୁତ ଏକ୍ସାଇଟେଡ୍। ବିଦ୍ୟା ମୁଁ କେବେ ବି ନି ଭାଇ। ଆଜି ମୁଁ ଭାବୁଥିଲି ମୁଁ ତମ ପ୍ରୋଗ୍ରାମ ଅଛି ବୋଲି, but I am so lucky ୟାର। ମୁଇଁ ଜାଣିକିନା ଫୋନ୍ ନି କରି, ଭାବଲି ସେମାନେ ଟିକେ ସରପ୍ରାଇଜ ଦେମା, ସେମାନେ କେନ୍ତା ଲାଗବା ମତେ ଦେଖିକିନା ବୋଲିକିନା ସରପ୍ରାଇଜ। ବାବୁ କହିଥିଲେ, ଚକ୍ର ବାବୁ କହିଥିଲେ, ତମର ଲାଗି ଗୋଟେ ଦାଦା ସରପ୍ରାଇଜ ଗୋଟେ ଅଛେ ବୋଲିକରି ମତେ ଆନାଉନ୍ସ କଲା ବେଲେ କହିଥିଲେ ସେ। ହଏ, ହଏ। ବାକି ବହୁତ ବହୁତ ଧନ୍ୟବାଦ। I love you. Love you, love, love you. ଆମେ ଜଷ୍ଟ ଏବେ ଧନୁଯାତ୍ରା ଦେଖିକିନା ଆସୁଛୁ। ଆଉ ଭାବଲୁ ସେମାନେ ଷ୍ଟେଜରେ ଥିଲେ ତ ନିକେ ଭାବଲୁ। ଧନୁଯାତ୍ରାରେ ମତେ କାଣା ଆଣି ଦେଇଛ ତମେ ଦୁଇ ଜଣ ମିଶିକରି? ତମେ କାଜି? ହଁ। ତମେ କାଜି କିଛି ନାଇଁ, ଆମର ପ୍ୟାର ଆଣି ଦେଇଛୁ, ପ୍ୟାର। ୱାଓ। ପ୍ୟାର। ୱାଣ୍ଡରଫୁଲ। ଯାର କି ମୂଲ୍ୟ ବି ନାଇଁ ନା, ସେ ଜିନିଷର ମୂଲ୍ୟ ବି ନାଇଁ ନା, ସେ ଜିନିଷ ତମକେ ଆଣି ଦେଇଛୁ। ବହୁତ ବଢ଼ିଆ, ବହୁତ ବଢ଼ିଆ। ତମେ ହାତ ଦେଖା, ମୁଇଁ ଲଗେଇଦେବି। ମୁଇଁ ଟିକେ ନଖ ପଲିଶ ଟିକେ ଲଗାସି। ଦେଖ, ମୁଇଁ ହେଲ୍ପ କରିଦଉଛେ। କେବେ ତ ନି ଲଗାଏ, ଆଜି ଟିକେ ଲଗାଇ ଦେଖସି ତା ଜିନିଷ କେମିତି ଆଇଛି। ତମେ ଧର, ତମେ ଧର। ଗାଇସ୍। ତମେ ଧର ଆଡ଼େ ଏଇଟା। କେନ୍ଟା ଧରମି? କେତେ ହେଲ୍ପ କରୁଛୁ। ଭଲରେ ଥିଲେ ବେଲେ ପଟୁଆ ରାଗି ଗଲେ ପୁରା ଛିନ୍ନ ଛିନ୍ନ। My darling ଆସୁଛନ୍ତି। ବହୁତ ଏକ୍ସାଇଟେଡ୍। ଏମିତି ଭଲ ପାଇବା ଥାଉ ଦର୍ଶକ ବନ୍ଧୁ, ଆପଣମାନେ ଆମକେ ବହୁତ ପ୍ୟାର ଦିଅ। ଆଉ ଆପଣ ପାଖେ ଆମେ ଯେତେ ଆପଣକେ ତାରିଫ କଲେ ବି ସେତେ କମ୍ ପଡ଼ବା। ଆପଣଙ୍କ ପ୍ୟାର ଯେତେ ତ ଆମେ ତାରିଫ କରମୁ ବୋଇଲେ କମ୍ ପଡ଼ିଯିବା, କାହିଁକିନା ଆପଣ ହେଉଛନ୍ତି ଚଳନ୍ତା ଠାକୁର, ଦର୍ଶକ ହେଉଛନ୍ତି ଈଶ୍ୱର। ଆଉ ଆଶୀର୍ବାଦ କରୁନ୍ ଆମକେ ଯେ ନିଶ୍ଚିତ ଭାବରେ ଆପଣଙ୍କର ଆଶୀର୍ବାଦ ଆମକେ ସଦାବେଳେ ଆମର ଆଗବାଟେ ଠିଆ ହେଇଥିବା। ତେଣୁକରି ଆପଣଙ୍କର ଭଲ ପାଇବା ଆଉ ଆପଣଙ୍କର ପ୍ୟାର ଦରକାର, ବାସ୍, ଏଥିରୁ କୌଣସି ଜିନିଷ ଦରକାର ନାହିଁ। ଆପଣ ଯଦି ପ୍ୟାର ଦେବେ, ଆଉ ନିଶ୍ଚିତ ଭାବରେ ତ ମୁଁ ଯାହା ଅନୁମାନ କରୁଥିବି, 2025ରେ ପ୍ରତ୍ୟେକ ଦର୍ଶକ ବନ୍ଧୁ, ପ୍ରତ୍ୟେକ ଲୋକ ବହୁତ ଖୁସିରେ ଥିବେ, ଏନ୍ଜୟ କରୁଥିବେ। ଗୋଟେ ଭଗବାନ କରନ୍ତୁ, ଜଗନ୍ନାଥ ପାଖ ପ୍ରାର୍ଥନା କରୁଛି, ମା ଘଟଗାଁ ତାରିଣୀ, ବିଶ୍ୱ ବ୍ରହ୍ମାଣ୍ଡ ଠାକୁର, ସେ ଭୋଲେନାଥ ଭୋଲେ ଶଙ୍କର ବାବା ପାଖେ ପ୍ରାର୍ଥନା କରୁଛି ମୁଇଁ ଯେ ଆପଣଙ୍କର ପରିବାର ସହିତ ଆପଣ କୁଶଳ ମଙ୍ଗଳରେ ଥିବେ ବୋଲି ମୋର ଆଶା ଏବଂ ବିଶ୍ୱାସ। ଆଉ ଭଗବାନ ପାଖରେ ମୁଇଁ ପ୍ରାର୍ଥନା କରିବି, ନିଶ୍ଚିତ ଭାବରେ ଆପଣ ପରିବାରକେ ସଦା ସର୍ବଦା ଖୁସିରେ ରଖିଥିବେ ବୋଲିକରି ଭଗବାନ ପାଖରେ ନିଶ୍ଚିତ ଭାବରେ ମୁଇଁ ପ୍ରାର୍ଥନା କରିବି, କାହିଁକିନା ଆପଣଙ୍କ ଭଲ ପାଇବା ମୋତେ ଏତେ ସାରା ଦେଇଛନ୍, ଯେତେ ଆପଣକେ ତାରିଫ କଲେ ବି ମୋର କେବେ ବି ନାଇଁ ସରେ, ଏତେ ପ୍ୟାର ମିଳିଛି ମୋତେ। ତେଣୁକରି ବହୁତ ବହୁତ ଧନ୍ୟବାଦ ଦର୍ଶକ ବନ୍ଧୁ, ଏମିତି ପ୍ୟାର ଦଉଛନ୍, ପ୍ୟାରରେ କମି ନି କରବେ, ଖଣେ ବି ଏଡ଼ିକି ବି ନି କମି କରବେ, ଯଥେଷ୍ଟ। ପୁରା ଫୁଲ୍ ସପୋର୍ଟ, ଫୁଲ୍ ସପୋର୍ଟ। ଯେତେ ସପୋର୍ଟ କରୁଛନ୍ କେନ୍ତା, ତାନୁ 10, ନାଇଁ, ନାଇଁ, 1000 ଗୁଣା ସପୋର୍ଟ କରବେ। ଆଉ ଆପଣଙ୍କର ସେ ଭଲ ପାଇବାଟା ଆମର ପେଟ ପୋଷେ। ଆଜି ଗୁଡ୍ ନାଇଟ୍ ନାଇଁ ଖେଲେ ବି କିଛି ଦରକାର ନାହିଁ, କିନ୍ତୁ ଭଲ ପାଇବାଟା ମିଳିଗଲା। ଆଃ, କି ଫ୍ରେଶ୍ କ୍ୟାଣ୍ଡିଡେଟ୍। ଓହୋ, କି ଭାଗ୍ୟ। ମାଇ ଗଡ୍। ଦେଖୁନାହାନ୍ତି, ମୋର ଫ୍ରେଶ୍ କ୍ୟାଣ୍ଡିଡେଟ୍ ଆଇଛନ୍ତି। ଦେଖୁନାହାନ୍ତି ଏଠି। କାମ କରୁଛେ। ଦେଖ, ଦେଖେଇ ଦିଅ, ଦେଖେଇ ଦିଅ। ଦେଖୁନାହାନ୍ତି, ମୋ ଡାର୍ଲିଂ ମତେ କମ୍ପ୍ଲିଟ୍, କମ୍ପ୍ଲିଟ୍। ମାଇ ଡାର୍ଲିଂ। କମ୍ପ୍ଲିଟ୍। ପୁରା ଲଗେଇ ଦେଇଛନ୍। କେନ୍ତା ଲାଗୁଛି? ହଁ, ବଢ଼ିଆ, ବଢ଼ିଆ, ବଢ଼ିଆ। ଭଲ ଲାଗୁଛି ତ? ଆପଣ ମାନେ କମେଣ୍ଟ କରବେ କେନ୍ତା କିନା ମୁଇଁ ଲଗେଇଛେ ଯେ ଭଲ ଲଗେଇଛେ। ହଁ, ତ? ଦେଖୁନାହାନ୍ତି କେମିତିଆ ଜିନିଷ ହେଇଛି, ଆପଣ ମାନେ ଟିକେ ନିଶ୍ଚିତ ଭାବରେ କମେଣ୍ଟ କରବେ। ଚୁପ୍! ଭାଷା ଖରାପ। ତାଙ୍କର ଭାଷା ଖରାପ। ଝିଅ ପିଲା ଜାତିଙ୍କର ଭାଷା ଖରାପ ସଦାବେଳେ। ଶଳା ଅବାଗିଆ କ୍ଲାସ୍ ମାନେ। ଦେଖୁଛନ୍ ତ, ମୋର କାଜେ ଗୋଟେ କିଛି କମେଡି ବୋଲେ ହଉ। ତମକେ କାଣା କରବି, ତମେ ଗୋଟେ ଆସି କମେଡି ନାଇଁ, ମାନେ କମେଡ଼ିଆ ଜିନିଷ ଆଉ ନି ବାହାରବାର ନା, ଟିକେ ରୋମାନ୍ସ କରବାକେ ଇଚ୍ଛା ହଉଛି, ପ୍ୟାର କରବାକେ ଇଚ୍ଛା। ଦେଖୁଛ ଫ୍ରେଣ୍ଡ? ମତେ ନାଇଁ ଦେଖୁ। ମୁଇଁ ନାଇଁ ଭାବିଥି ଯେ ସେମାନେ ମତେ ଦେଖିନା ଏତେ ଖୁସି ହେବେ ବୋଲିକିନା। ସତେ ବହୁତ କମ୍ ଭାବିଥିଲି, ଜ୍ୟାଦା ମତେ ଭଲ୍ ଲାଗଲା, ମତେ ଭଲ୍ ଲାଗଲା କି ଏତେ ଖୁସି ହେଲେ ମୁଇଁ ଦେଖିକିନା ବହୁତ ଖୁସି ଲାଗୁଛେ। ମୁଇଁ ଭାବୁଥିଲି କାଣା ସରପ୍ରାଇଜ ଲାଗି କାଣା ଗୁଟେ ତୋଫା ଫୋଫା ଆସିଥିବା କି ନାଇଁ? କିନ୍ତୁ ଦେଖିଦେଲା ବେଳକୁ କେତେ ବଡ଼ ତୋଫା। ଭାଇ। ଦେଖୁଛ ଫ୍ରେଣ୍ଡସ୍। ବହୁତ ବହୁତ ବଢ଼ିଆ ବଢ଼ିଆ। ମାଇ ବେଷ୍ଟ ଫ୍ରେଣ୍ଡ, ମତେ ବହୁତ ବଢ଼ିଆ ଲାଗ୍ସି। I love you. Lop lop you. ମୋର ବାଟନୁ ବି ଲପ ଲପ you. ଖାପେ ଖାପ ସମସ୍ତେ ଦଉଛେ। ହଁ। ନା, ନା। ଜିନିଷ ମୋର। ଆରେ ବାପା। ଭାଗ ବଣ୍ଟା କରିବି ନାହିଁ। ନା। ଆଉ ଭାଗ ବଣ୍ଟା, ମୁଁ କ'ଣ ଏଇଟା ଭଣ୍ଡାରୀର ପ୍ରସାଦ ଯେ ୟାକୁ ତାକୁ ତାକୁ ଭାଗ କରିବି? ଆଖିଟା ମୋ ଗୋଟାଏ ଉପରେ ନଜର ପଡ଼ିଛି ମାନେ ସେ ଜିନିଷ ମୋର, ଆଉ କାହାର ନାହିଁ। ଜଟ ପାଟି। ମାନେ ପୁରା ହାଟ ତମକେ ଦେବାର ପଡ଼ବା। ବରାବର। ପୁରା ହାଟ ଦେବାର ପଡ଼ବା। ହଁ, ଟୋଟାଲ ପ୍ରପର୍ଟିଟା। ଯାହା ଚାହିଁବି, ଯାହା ଉପରେ ନେତ୍ର ଯାଇଛି ଜଟ ପାଟିର, ମାନେ ସବୁ ପ୍ରପର୍ଟିଟା ହଉଛି ମୋର। ସେଥିରେ ତୋର ବି ଦରକାର ନାହିଁ ରେ ବେଟା। ଦେଖିଲେ କେତେ ମଜା ମସ୍ତି ହଉଛି। ଆଜି ଦେଖୁଛ। ଆଶା କରୁଛେଁ ଆପଣମାନେ ବି ଭିଡ଼ିଓ ଦେଖିକିନା ମଜା ନଉଥିବେ। ଆଉ ଆମେ ଦେଖାମା ଇନର ସବୁ କଳାକାର ମାନକେ। ଆସନ୍ ଦେଖାମା। ଦେଖଲ ଆପଣମାନେ ଜଡ଼ଦାକେ ଦେଖଲ। ଏବେ ଦେଖନ୍ ଟିକେ କେନ୍ତା। ଦାଦା, କେନ୍ତା ଅଛ? ଭଲ ଅଛେ। ଭଲ ଅଛ? ଭଲ ଅଛେ। ଦର୍ଶକ ମାନେ କେନ୍ତା ଭିଡ଼ ଅଛନ୍ ଏବେ? ଦର୍ଶକ ତ ବହୁତ ଭିଡ଼ ଅଛନ୍। ଏଟା କେନ୍ ଗାଁରେ ଏଟା କରୁଛ ପ୍ରୋଗ୍ରାମ? ଏଟା ଆମର ଦାଦା, ପେଣ୍ଟିଂ। ଏଟା ସାରସମାଲ। ସାରସମାଲ। ହଁ, ସାରସମାଲ। ଏଟା ହଉଛେ ଡୁଙ୍ଗରିଗୁଡ଼ା ସାରସମାଲ। ଡୁଙ୍ଗରିଗୁଡ଼ା ସାରସମାଲ। ଡୁଙ୍ଗରିଗୁଡ଼ା ସାରସମାଲରେ। ତୋର ସିନ୍ ସରିଗଲା? ମୋର ସିନ୍ ସରଲା। ଠିକ୍, ଏବେ କେନ୍ ସିନ୍ ଅଛି? ଏବେ ସବର ରୋଲ୍ କରିବି। ସବର ରୋଲ୍ କରବ? ଆଚ୍ଛା, ଠିକ୍ ଠାକ୍, ଠିକ୍ ଠାକ୍। ଦେଖ ଗାଇସ୍, ଏଟା ହିରୋ ଭାଇକେ ଆମର ମନ୍ତ୍ରୀ ଏଟା ସଜେଇ ଦଉଛନ୍ ପଛ୍ ଆଡ଼କେ ଛାଲେ। ଦେଖୁଛ, ମୁଲମୁଲ ହସି ଦଉଛନ୍ ଆମର ରତ୍ନା ଭାଇ। ଦେଖୁଛ, ଏ ଆମର ବାବୁ ଗୋଟେ ପିଲା ଆସିଥିଲା ଏଟା। ଏଟା କେନ୍ ଗାଁ ବାବୁ ଏଟା? ମୁଇଁ ଜାନବାର ଏଟା। କେନ୍ ରେ ବାବୁ? ଡରାବର, ୟାରେ। ଦେଖୁଛ, ଦେଖୁଛ, ସବୁ କିଛିଟା ଭଲ୍ ପେଣ୍ଟିଂ ରୁମ୍ ଗୁଟେ ମିଲିଛେ ଏଟା। ଦେଖ ଦର୍ଶକ ବନ୍ଧୁ, ଆରେ ଗୋଟେ ଦାଦାଙ୍କ ପାଖେ ଯିମା। ଆମର ହଉଛେ ଯେନ୍ କି ରଜା ବସନ୍। ଦାଦା, ଆଜି ଲୋକ୍ କେତକର ଭିଡ଼ ଅଛନ୍ ଟିକେ କହିଦିଅ ଆମର ଦର୍ଶକ ବନ୍ଧୁ। ନମସ୍କାର ଦର୍ଶକ ବନ୍ଧୁ, ବର୍ତ୍ତମାନ ଆମେ ସାରସମାଲରେ ଯେନ୍ ପ୍ରୋଗ୍ରାମ କରୁଛେ, ବହୁତ ବଢ଼ିଆ ଲାଗୁଛେ ପେଣ୍ଡାଲଟା। ଦର୍ଶକ ଜବର ଭିଡ଼ ଅଛନ୍, ଆଉ ନିଜକେ ଅଭିନୟ କରବା ଲାଗି ବି ବେଶୀ ଖୁସି ଲାଗୁଛେ। ଦର୍ଶକ ତ କିଛି ନାଇଁ ହେଲେ ବି ଅତି କମ୍ ନାଇଁ। ଥଣ୍ଡା କେତେ ଦଉଛେ ଦାଦା? ଥଣ୍ଡା। ଥଣ୍ଡାରେ ବେଶୀ ଲୋକ୍ କେନ୍ତା ପଡୁଛି? ଥଣ୍ଡାରେ ଦଉଛେ, ପ୍ରବଳ ଥଣ୍ଡା ଦଉଛେ, କିନ୍ତୁ ଦର୍ଶକ ଅଛନ୍, ଦେଖୁଛନ୍ ନାଟକେ, ସେଥିର୍ ଲାଗି ଆମେ ବେଶୀ ଖୁସି ହେ ବୋଲ ତ, ଆଉ ଗର୍ବିତ ବି ଯେ ଯାହା ହଉ ଆମର କଳା ସେମାନକେ ଭଲ୍ ଲାଗୁଛେ। ହଏ। ତେଣୁକରି ଏତ୍କି ଥଣ୍ଡାରେ ବି ସେମାନେ ନାଟ ଦେଖୁଛନ୍ ବୋଲିକରି ଆମେ ଭାବୁଛୁ। ଆଉ ଲୋକ୍ କିଛି ନାଇଁ ହେଲେ ବି ହାରାହୁରି ଅତି କମ୍ ନେ 3500। ହଁ। 3500 ଲୋକ୍ ଅଛନ୍। ସୋ ଫ୍ରେଣ୍ଡସ୍, ଆମେ ଆସିଛୁ ପ୍ରତାପପୁର ନାଟ ସୁଟିଂ କରବା କାଜେ। ଆଉ ଚାଲନ୍ ମୁଇଁ ଦେଖାବି ଇନର୍ ସବୁ କଳାକାର ମାନକେ, ଆପଣମାନଙ୍କର ସାଙ୍ଗେ ସାକ୍ଷାତ କରାମି। ଚାଲନ୍ ଦେଖମା। ଦେଖ, ଇନ ଦାଦା ଅଛନ୍। ଦାଦା, ନମସ୍କାର, ଭଲ୍ ଅଛ? ଦେଖ, ଆପଣମାନେ ଚିହ୍ନି ପାରୁଥିବେ ଦାଦାକେ। ଦାଦା, ଆଜି ଦର୍ଶକ ମାନେ କେନ୍ତା ଅଛନ୍? ବହୁତ ଭରପୁର ଅଛନ୍ ଦର୍ଶକ। ଆଉ ଭଲ୍ ଲାଗୁଛେ ଆଜି ଗାଁନେ ପ୍ରୋଗ୍ରାମ କରିକିନା? ବଢ଼ିଆ, ବଢ଼ିଆ ଲାଗୁଛେ, ଷ୍ଟେଜ୍ ପେଣ୍ଡାଲ ବି ଭଲ୍ ଲାଗୁଛେ। ଗାଁ ନାଁ ଟିକେ କହିଦିଅ ତ। ଏଇଟା ହଉଛେ ଆମର ଡଙ୍ଗରିଗୁଡ଼ା ସାରସମାଲ। ଏଇନା ଆଜି ଆମର ପ୍ରୋଗ୍ରାମ ହଉଛେ। ଆପଣଙ୍କର ବହୁତ ସୁନ୍ଦର ଲାଗ୍ସି ମତେ ଦେଖବା କାଜେ। ମୁଇଁ ତ 3 ନମ୍ବର ଷ୍ଟେଜ୍ ହେବା ଏଇଟା, 3 ନମ୍ବର ଷ୍ଟେଜ୍ ହେବା ଆପଣଙ୍କର ମାନେ ଦେଖବି। ବହୁତ ସୁନ୍ଦର ଲାଗ୍ସି ଆପଣଙ୍କର କଲା, ବହୁତ ସୁନ୍ଦର ଭାବରେ ଆପଣ ନିଭାସନ୍। ଆଉ ହେନ୍ତା ବି ତ ଆପଣକେ ସବୁ ଜାନିଛନ୍, ଆପଣଙ୍କର କଲାକେ ସବୁ ଜାନିଛନ୍। ମତେ ବି ବହୁତ ଖୁସି ଲାଗ୍ସି। ସେଥିର୍ କାଜେ ମୁଇଁ ଏତ୍କି ଦୂର ଆସିଛେଁ ଆପଣଙ୍କର ନାଟ ଦେଖବା କାଜେ। ଆପଣକେ କେତେ ଖୁସି ଲାଗୁଛେ? ମତେ ବହୁତ ଖୁସି ଲାଗୁଛେ। ଏମିତି ସବୁଦିନ ଦର୍ଶକ ମାନଙ୍କର ଏମିତି ଭଲ ପାଇବା ଆମର ଉପରେ ଥାଉ, କଳା ବଞ୍ଚି ରହୁ। ଦର୍ଶକ ମାନେ ଯେତେ ଆମକେ ଗ୍ରହଣ କରିବେ, ସେତିକି ଆମେ କଳା ଏତ୍କି ଆଗକେ ବିକଶିତ କରବା ଲାଗି ଆମେ ଚେଷ୍ଟା କରମୁ। ଦର୍ଶକ ହେଲା ଆମର ଭଗବାନ। ଦର୍ଶକ ଯଦି ନାଇଁ ଚାହିଁଲେ ଆମର କଳା କିଛି ନାଇଁ, ସେ ଦର୍ଶକ ସବୁ କିଛି। ମୋର୍ ଅନୁରୋଧ, ଆପଣମାନେ କଳାକାରମାନକେ ଫୁଲ୍ ସପୋର୍ଟ କରନ୍। ଆଉ ଗୁଟେ ରିକ୍ୱେଷ୍ଟ ଅଛେ ମୋର୍, ଆପଣ ରଖବେ। ଆପଣଙ୍କର ଯେନ୍ ଫେଭରେଟ୍ ଡାଇଲଗ୍ ଅଛି, ସେ ଡାଇଲଗ୍ ଟିକେ ଆପଣ ଦର୍ଶକମାନକେ ଟିକେ ଶୁଣେଇ ଦେନ୍, ବହୁତ ଭଲ୍ ଲାଗେ। ଗୋଟେ ଡାଇଲଗ୍ ଅଛି, ଶାମୁକା, ଏ ଶାମୁକା, ହ୍ୟାଲୋ ଏ, ତୁ ଯଦି ମୋର ନ ହେବୁ, କାହାରି ହେବାକୁ ଦେବି, ତୁ କେବଳ ମୋର ଲୋ। ବହୁତ ସୁନ୍ଦର ଡାଇଲଗ୍, ବହୁତ ଭଲ ଲାଗଲା ଦାଦା। Thank you so much. ଦେଖିଲେ, ଦାଦାର ଡାଇଲଗ୍ ବହୁତ ସୁନ୍ଦର ଥିଲା। ଆଉ ମୁଇଁ ଆଉ ଦେଖାମି ଆଉ ସବୁ କଳାକାରମାନକେ। ଆଉ ଫ୍ରେଣ୍ଡସ୍, ଆମର ସାଙ୍ଗେ ଅଛନ୍ ଇନର୍ ପ୍ରତାପପୁର ନାଟକର ରାଣୀ ଭୂମିକାରେ ଯେନ୍ ଅଭିନୟ କରସନ୍ ଦାଦା। ନମସ୍କାର। ନମସ୍କାର। ଭଲ ଅଛ? ହଁ, ଭଲ ଅଛି। ଆଜି କେତେ ଖୁସି ଲାଗୁଛି ଗାଁରେ ପ୍ରୋଗ୍ରାମ କରିକିନା? ବହୁତ ବଢ଼ିଆ ଲାଗୁଛି, ବହୁତ ଖୁସି ଲାଗୁଛି ଆଜି। ଦର୍ଶକମାନେ କେନ୍ତା ଏନ୍ଜୟ କରୁଛନ୍? ବହୁତ ବହୁତ ବଢ଼ିଆ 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 ଏନ୍ଜୟ କରୁଛନ୍ ଆର୍ ବହୁତ ମଜାରେ ଦେଖୁଛନ୍। ଆଜି ତ ଆପଣ ଇନ ପ୍ରୋଗ୍ରାମ କରୁଛନ୍, କାଲି କିନ ଅଛି ପ୍ରୋଗ୍ରାମ? କାଲିକେ ଉଛଲା ନୂଆଗୁଡ଼ା ଅଛି ଆମର ଜୟପାଟଣା ବ୍ଲକ। ମୋର ରିକ୍ୱେଷ୍ଟ ରହିଲା, ଆପଣମାନେ ସେ ଜାଗାରେ ଅଛନ୍ ଦର୍ଶକମାନେ ବି ଆସନ୍, ସେ ଜାଗାରେ ନାଟ ଏନ୍ଜୟ କରିବେ। ହଁ, ବହୁତ ମଜା ହଉଛି। ଦର୍ଶକମାନଙ୍କୁ ଅନୁରୋଧ କରୁଛୁ, ଆମର ଯେତେ କଳାକାରମାନଙ୍କୁ ନମସ୍କାର କରୁଛେ ମୁଇଁ, ସମସ୍ତେ ଆସନ୍, ଦେଖନ୍, ଆଉ ନାଟକେ ଏନ୍ଜୟ କରନ୍, ଆଉ ଭଲ ପାଅନ୍, ଆଉ ଦେଖନ୍। ଯେନ୍ତା ସପୋର୍ଟ କରୁଛନ୍, ସପୋର୍ଟ ବି ଥାଉ। ହଁ। ଆଉ ଦାଦା। କଳାକାରକୁ ବି ଧନ୍ୟବାଦ ଦେବି। ସମସ୍ତେ ଆସନ୍, ସପୋର୍ଟ କରନ୍, ଆଉ ଦେଖନ୍, ଆଉ ମଜା ନିଅନ୍, ମସ୍ତି କରନ୍। ଦାଦା, ଆପଣଙ୍କର ସିନ୍ ଗୋଟେ ମୁଇଁ ଦେଖିଛେଁ, ସେ ଯେନ୍ ଛୁଆ ପାଖର ସିନ୍ ଗୋଟେ ବହୁତ ସୁନ୍ଦର ଲାଗ୍ସି, ସେନର ଗୀତ ବି ବହୁତ ସୁନ୍ଦର ଲାଗ୍ସି, ପୁରା ଦିଲ୍କେ ଟଚ୍ କରିଦେସି। ସେନର ତ ଗୀତ ତ ଆପଣକେ ମୁଇଁ ନି ପଚରାଏ, ବଟ୍ ଆପଣଙ୍କର ଡାଇଲଗ୍ କିଛି ବି କହିଦେଲେ ଭଲ୍ ଲାଗତା। ଠିକ୍ ଅଛି। ଆଉ କେନ୍ର ଡାଇଲଗ୍ କହେବି? ଯେନ୍ ତମେ ସେ ଛୁଆକେ ବୁଝଉଥିସ, ସେନ ଟାଇମ୍ ସିନ୍ର ଅଛି, ସେ ପାଖର ଡାଇଲଗ୍ କିଛି, ଯେ ତମର ଇଚ୍ଛା, ଯେନ୍ଟା ଭଲ୍ ଲାଗଲା ଡାଇଲଗ୍ କୁହ। ଏ ମା, ଏ ଶାମୁକା, ଜମା କାନ୍ଦି ମା, ଜମା କାନ୍ଦି ମା। ତୁ କାନ୍ଦିଲେ ନା, ମୁଁ କାନ୍ଦି ଯାଏ। ସେଥିପାଇଁ ତୋ ବାପା ଏଠି ଅଛନ୍ତି ମା, ତୁ ଜମା କାନ୍ଦିବୁନି। ତୋ ବାପା ପାଖରେ ଯିବୁ ମା, ତୁ ଜମା କାନ୍ଦିବୁନି, ଜମା କାନ୍ଦିବୁନି ମା। ତୋ ବାପା ଏଠି ପକାଇ ଦେବେ, ତୁ ଆରାମରେ ଶୋଇ ପଡ଼ିବୁନି ମା, ଜମା କାନ୍ଦିବୁନି, ଜମା କାନ୍ଦିବୁନି। ଦେଖିଲେ ଫ୍ରେଣ୍ଡସ୍, ଏନ୍ତା କିନା ଗୋଟେ ମା ଗୋଟେ ଛୁଆକେ ବୁଝଉଛନ୍, ସେ ପ୍ରକାର ଡାଇଲଗ୍ ଗୋଟେ ଥିଲା, ବହୁତ ସୁନ୍ଦର ଲାଗଲା। ଆଉ ଇ ସିନ୍ ଆପଣମାନେ ଦେଖିବେ, ସିଓର ମୁଇଁ ଆଶା କରୁଛେ ଆପଣମାନକେ ଭଲ୍ ଲାଗବା। ବହୁତ ସୁନ୍ଦର ଲାଗ୍ସି ଇନର୍ ସିନ୍ ଗୋଟେ। ମୁଇଁ ତ ଥରେ ଏକା ଦେଖିଛେଁ, ପୁରା ଦିଲ୍କେ ଟଚ୍ କରିଛେ ସେ ସିନ୍ ଗୋଟେ। ଆପଣମାନେ ଦେଖନ୍, ଫୁଲ୍ ଭଲ୍ ଲାଗବା। ଠିକ୍, thank you ଦାଦା। ଆଉ ଦେଖ, ଇନ ସବୁ କେତେ ମଜା ମସ୍ତି ଚାଲିଛେ। ଦାଦା ପୁରା ଧୁମ୍ ଖାଉଛନ୍, ପୁରା ଫୁଲ୍ ଏନ୍ଜୟରେ ଖାଉଛନ୍। ଦେଖ ସିଆଡ଼େ କାଣା ଖାଉଛ ଦାଦା? ହଁ? ଦେଖ, ଦେଖ, ଇଟା ଇଞ୍ଜେକ୍ସନ୍ ଦିଆଯିବା ଆମର କମେଡିଆନ ଦାଦାକେ। ଦେଖାବି। ଦେଖ, ଇଞ୍ଜେକ୍ସନ୍ ଦିଆଯାଉଛି। ଏ ଡୁପ୍ଲିକେଟ୍ ନୁହେଁ, ଅରିଜିନାଲ। ଦେଖ। ଦେଖ, ଇଞ୍ଜେକ୍ସନ୍ କମ୍ପ୍ଲିଟ୍ ହେଇଛେ। ଆଉ ଦାଦାକେ ଟିକେ ଇଞ୍ଜର୍ଡ ହେଇଛନ୍, ତ ଏଟା ଇଞ୍ଜେକ୍ସନ୍ ଦିଆଗଲା ଏବେ। ଦିଆଯିବା ଏଇଟା। ରୁହ, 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 ରୁହ। ଦେଖ କେତେ ମାନେ ଇଟା ଆପଣମାନେ ଭାବୁଥିବେ ଡୁପ୍ଲିକେଟ୍ ନାଇଁ, ସେ ଅରିଜିନାଲ୍ ଦିଆହେଲା ଇଞ୍ଜେକ୍ସନ୍ଟା। ଦାଦା ଇଞ୍ଜର୍ଡ ଅଛନ୍ ତ ପଚରାମା ସେମାନକେ ଟିକେ। ଉଠ, ଉଠ। ଦେଖ, ଉଠି ବି ନି ପାରବାର୍, ଦେଖି ପାରୁଥିବ। ବହୁତ କଷ୍ଟ ଇଟା ଉଠୁଛନ୍। ମୁଇଁ ପଚରାବି ଆଜି ଇଞ୍ଜେକ୍ସନ୍ ଖାଇକରି କେନ୍ତା ଲାଗଲା? ଓ ସାର୍। ଆଜ୍ଞା। ଆପଣକେ ଇଞ୍ଜେକ୍ସନ୍ ଖାଇକିନା କେନ୍ତା ଲାଗଲା? ଟିକେ କାଣା ଗୋଟେ ହେଇଯାଇଛେ, ମତେ ଅଣ୍ଟା ଗୋଟେ ବହୁତ ଗୋଟେ ପେନ୍ ହେଇଗଲା। ହଁ। କେନ୍ତା ହେଇଗଲା, ସେ ସଲ୍ ସମଲା ପୁରା ଗୋଟେ ହେଇଯାଇଛେ। ହଁ। ବର୍ତ୍ତମାନ ଇଞ୍ଜେକ୍ସନ୍ ଗୋଟେ ଦାଦା ଦେଲେ, ବାକି ଭଲ୍ ଲାଗ୍ବା କଥା ହେ। ପୁରା ପାଟି ବାଟୁ ଗ୍ୟାସ୍ ବାହାର କରୁଛନ୍। ଇଞ୍ଜେକ୍ସନ୍ ଏତେ ପାୱାର, ପାଟି ବାଟୁ ଗ୍ୟାସ୍ ବାହାରୁଛେ, ସେ ଇଞ୍ଜେକ୍ସନ୍ ତାର ମେଡିସିନ୍‌ର ପାୱାର ବାହାରୁଛେ। ଓହୋ ହୋ, ଦେଖୁଛ ତ? ଭଗବାନ ନାଁରେ କିଏ କରବ? ଜୀବନ ଚେଷ୍ଟା କରବି, ପ୍ରାଣେ ପ୍ରାଣେ ଉଦ୍ୟମ ତ କରବି। ମରି ପଛେ ଯିବି ସିନା କଳାକେ ନାଇଁ ଛାଡ଼େ। ଇଞ୍ଜେକ୍ସନ୍ କାଣା ମୁଇଁ ସାଲାଇନ୍ ନାଇଁ କରବି ନା। ଦେଖୁଛ ଫ୍ରେଣ୍ଡସ୍, କଳାକାର ମାନେ କେତେ ପରିଶ୍ରମ, କେତେ କଷ୍ଟରେ ପ୍ରୋଗ୍ରାମ କରସନ୍। ଡାଇରେକ୍ଟ ଇଞ୍ଜେକ୍ସନ ଖାଇ ଖାଇ ପ୍ରୋଗ୍ରାମ ନିପଟଉଛନ୍, ଦେଖୁଛ ତ। ମରିଗଲି ବୁଆ, ଆଜି ଆଉ ରକ୍ଷା ନାଇଁ, ଜଟ ଆଜି ଫଟୋ ବାନ୍ଧି କରି। କିଛି ହବନି, କିଛି ହବନି। ଏବେ ଇଞ୍ଜେକ୍ସନ ଖାଇଛ ମାନେ ପୁରା ଫିଟ୍ ହେଇଯିବ। ହେଲେ ତ ଭଲ କଥା ହେ। ସେନ ବି ଚାଲିଛି ପେଣ୍ଟିଂ ପତ୍ର ମାନେ। ଏ ତୋର ବଦନ ଲୁଗା ଗୋ ଚିରି ହେଲାନ, ଚିଗିରି ଗିରି ଗିରି। ହାୟ। ଆରେ ତଲୁ କେତେ ତେଲ ଲାଗିଛି ବାବା, ମୁଁ ମିଛେ ହେଉଛୁ ରେ ଗାରି। ଓ ଧୁଆ ମୁହାଁ ତୋର ଲାଜ ନାଇଁ, ମୁହେଁ ଛାନି ଶୁଖି ଗଲା ପରି। ପିଲାର ମନ ଛନ ଛନ କେତେ ଉଛନ, ଚିଗିରି ଗିରି ଗିରି। ଚଲ ହଟ। ଲାଷ୍ଟ, ଲାଷ୍ଟ, ଲାଷ୍ଟ ଗୀତ। ଯୋ। ଏ ତୋର ବଦନ ଲୁଗା, ହାୟ ରେ, ହାୟ ରେ, ହାୟ ରେ। ଏ ତୋର ବଦନ ଲୁଗା ଗୋ ଚିରି ହେଲା, ଗିରି, ଗିରି, ଗିରି। ଏ ତୋର ବଦନ ଲୁଗା ଗୋ ଚିରି ହେଲା, ଗିରି, ଗିରି, ଗିରି। ତଲୁ କେତେ ତେଲ ଲାଗିଛି ବାବୁ, ମିଛେ ହେଉଛୁ ରେ ଘାରି। ଆଚ୍ଛା। ଅଧୁଆ ମୁହାଁ ତ ଲାଜ ନାଇଁ, ଛାନି ଶୁଖି ଗଲା ପରି। ପିଲାର ମନ ଛନ ଛନ କେତେ ଉଛନ, ଗିରି, ଗିରି, ଗିରି। ଏ ତୋର ବଦନ ଲୁଗା ଗୋ ଚିରି ହେଲା, ଚିଗିରି, ଗିରି, ଗିରି। ଆରେ ଚିଗିରି, ଗିରି, ଗିରି। ଏ ଚିଗିରି, ଗିରି, ଗିରି। ଫ୍ରେଣ୍ଡସ୍, ଏବେ ପ୍ରତାପପୁର ନାଟ ସରିଯାଇଛେ। ଆଉ ଦେଖ, ଇନ ପେଣ୍ଟିଂ ରୁମ୍‌ର ହାଲତ ଟିକେ ଦେଖ, ଚାଲିଛେ ଏଇଟା। ଆଉ ଦେଖ, ଇନ ଅଛନ୍ ଆମର ଯିନ୍ କି ଚୁଲବୁଲି ନାୟିକା ଦୀପକ, ଆଉ ସେମାନକେ ସମ୍ବଲପୁରୀ ନନୀ ବୋଲିକିରି କହେସନ୍। ହାଇ ଦୀପକ। ହାଇ। କେନ୍ତା ଅଛ? ଭଲ୍ ଅଛେ, ତମେ କେନ୍ତା ଅଛ? ଭଲ୍ ଅଛେ। ଆଜି ପ୍ରୋଗ୍ରାମ କେନ୍ତା ଲାଗଲା ଇ ଗାଁରେ? ମତେ ଭଲ୍ ଲାଗଲା। ଥଣ୍ଡା ଟିକେ ବେଶୀ କରୁଥିଲା। ଅଡିଏନ୍ସ କେନ୍ତା ଥିଲେ? ଅଡିଏନ୍ସ ବି ଭଲ୍ ଥିଲେ, ଇ ଗାଁ ବି ଭଲ୍ ଲାଗଲା। ହଁ, ହଁ। ପବ୍ଲିକର ରିଏକ୍ସନ ବି ଭଲ୍ ଥିଲା। ଆଉ ତମକେ ବହୁତ ଦିନ ଆମର ଚ୍ୟାନେଲରେ ପାଇଛୁ, ବହୁତ ଖୁସି ଲାଗୁଛି। ଆମର ଖୁସି ଲାଗୁଛି ଯେ ତମେ ଆସିଛ। ମୁଇଁ ଆଇছি ଆଜି, କେତେ ଖୁସି ଲାଗୁଛି ତମକେ? କାଣା କହିଲ? ମୁଇଁ ଆସିଛି ଆଜି, କେତେ ଖୁସି ଲାଗୁଛି ତମକେ? ଖୁସି କେ କହି ହେସି କହ ତ? ହେଲେ ବି ଲାଗୁଛି କି ହେତ୍କି ଲାଗୁଛି, ମତେ ଖୁସି ଲାଗୁଛି। ବହୁତ ଖୁସି ଲାଗୁଛି ତ? ହଁ। Thank you so much. ଆମକେ ବି ବହୁତ ଖୁସି ଲାଗୁଛି ଆସିଛନ୍ ଯେ। ଆଉ ତମର ସେ ଯିନ୍ ଲାଷ୍ଟ ଆଡ଼େ ଡାଇଲଗ ଗୋଟେ ନି କହି ସକେ? ହଁ। ହେଁ? ସେ ଡାଇଲଗ ଗୋଟେ କୁହ ତ। କେନ୍ ଡାଇଲଗ? ସେ ଯେତେବେଲେ ତମର ସେ ଜଟପାତ୍ର ଦାଦା କହେସନ୍, ସେ ନାଇଁ, ନାଇଁ, ଢୁସମି ଦେବୀ କାଣା କହେସନ୍, ହେଟା ଟିକେ କୁହ ତ। ଏ ଛୋଟା, କାଁ ବଏଲୁ ଗୋ? ଏ ଗୁଚରା ଅଛି କି ନାଇଁ ଅଛି ନାଇଁ କହେଲୁ? ଏ ସିଙ୍ଗ ନାଇଁ ଥିଲେ କାଇଁ ହେଲା ଗୋ? ଏ ମୁଡି ଗାଇ ଢୁସମି ପକାବି, ହେତ୍କି ବେଲେ ଜାନି ପକାବୁ। Thank you so much. ଇ ଡାଇଲଗ ମତେ ଖୁବ୍ ଭଲ୍ ଲାଗ୍ସି। ଆଉ ବାରମ୍ବାର ଦେଖୁଥିସି ଡାଇଲଗ ମାନକେ ତାକରଟା। ତାଙ୍କର କଥା କହେବାର ଶୈଳୀ ବି ମତେ ବହୁତ ସୁନ୍ଦର ଲାଗ୍ସି। ଆଉ ଖାସ୍ କରି ସେମାନକେ ଦେଖବାକେ ଆସିଥିଲି, ଆଉ ଦେଖି ନି ପାରି, ଶୋଇଥିଲି ମୁଇଁ, ନି ଉଠାଇନା ମତେ। ବହୁତ ଦୁଃଖ ଲାଗୁଛେ। ଦୁଃଖ କାଏଁ ସେ ଲାଗ୍ବା? ଆଗକେ ବି ତ ଅଛି। ଅଛି। ଦେଖମା ଯିମା। ଅଡିଏନ୍ସ କେ କେତେ ଦେଖ। ଦାଦା, ମୋର୍ ନାଟ୍ ଦେଖଲ କେଁ? ନାଟ୍ ଦେଖଲ? କେନ୍ତା, ଭଲ୍ ଲାଗଲା ତୁ? ପୁରା ଏନ୍ଜୟ କରିଛ ତୁ? ଦେଖ, ଓଲ୍ଡ ମ୍ୟାନ୍, ଆମର୍ ଦାଦା ମାନେ ସବୁ ଏନ୍ଜୟ କରିଛନ୍ ପରେ। ଆଉ ଇନ ସବୁ କଳାକାର ମାନେ। ଖୁସି ଲାଗଲା, ମଜା ମଜଲିସ୍ କଲୁ। ଆରେ ସବରି ତାର୍ ହଲା ବଟା ଦେଖିକରି ଆମେ ଖୁସି ହେଇଗଲୁ। ସତେ କି? Thank you, thank you. ଦେଖ, ଇନ ସବୁ ଦାଦା ମାନେ ଅଛନ୍। ଦେଖ ଦର୍ଶକ ବନ୍ଧୁ, ଆସିଗଲୁ ଷ୍ଟେଜ୍ ଉପରେ, ଇଟା ଖୋଲାଖୋଲି ଚାଲିଛେ। ଇଟା ଆମର ଭାଇ ଗୋଟେ ଖୋଲୁଛେ, ଦେଖୁଛ, ଖୋଲାଖୋଲି। ଲ ଭାଇ। Hello, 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 hello guys, good morning. କେନ୍ତା ଅଛ? ସକାଲ ହେଇଗଲା ଦର୍ଶକ ବନ୍ଧୁ, ଇଟା ନାଟ ସରିଗଲା। ଦେଖୁଛ, ଖୋଲା ଖୋଲି ଷ୍ଟାର୍ଟ ହେଇଗଲା ନା ଆମର ନାଟର। ଦେଖ, ଆମର ବଡ଼ ଦଦା କି କାଁଟା ବଲବ ଯେ ତମେ ମାନେ। ହ୍ୟାଲୋ ଦର୍ଶକ ବନ୍ଧୁ, ଆମର ନାଟ ସରିଗଲା। ଦେଖୁଛ, ସକାଲ ହେଇଗଲା ପୁରା, ନାଇଁ କହନା। ଦେଖୁଛ ତ, ପୁରା ବେଲ୍ ଉଦି ଯାଇଛେ ଇଆଡ଼କେ ଦେଖ। 7 ବାଜିଗଲା। ଏଟା ଖୋଲା ଖୋଲି ଷ୍ଟାର୍ଟ ହେଇଗଲା ନା। ଦେଖୁଛ ତ, ଏଇଟା ଆମର ଲବ ଭାଇ, ଆମର ଭାଇ ମାନେ ସବୁ ଖୋଲା ଖୋଲି କଲେ ନା, ହାଏ, ହ୍ୟାଲୋ, ହାଏ କରୁଛନ୍। ହାଏ, ଆମର ସମଧି। ହଁ, ସମଧି। କେନ୍ତା ସମଧି, କେନ୍ତା ଲାଗଲା? ରାତିରେ ପୋଇ ଗାଛି ଦେଖଲ କି ନିନୁ? ରାତିରେ କେନ୍ତା ଲାଗଲା? ତମେ କାଣା? ଆଜି କେନ୍କେ ଯିମା? ଆଜି ତମେ କହ କେନ୍ ଅଛେ ଆଜି? ଆଜି ତ ଆମର ଉଚଲା ନୂଆଗଡ଼ା ଅଛେ। ଆଜି ଉଚଲା ନୂଆଗଡ଼ା ଅଛେ। ଦେଖି ଆସବ ଦର୍ଶକ ମାନେ। ଦର୍ଶକ ମାନେ। ଆମର ସମଧି ଘରକେ ଦେଖି ହେବ ହୋ, କନିଆ ଦେଖି ହେବ। ଇଟା କାଣା ଇଟା? ଇଟା ଆମର କେଶୁ। କେ ବୁଆ, କେଶୁ ହେ। ଦେଖୁଛ ଦର୍ଶକ ବନ୍ଧୁ, ଦାଦା ମାନେ ହଉଛନ୍ ସାଉଣ୍ଡ ଅପରେଟର ମାନେ। ପୁନାପୁନି କରୁଛନ୍। ପୁନାପୁନି କରୁଛନ୍, ନିଜେ ତାଙ୍କର ସେଟଅପ୍ କରୁଛନ୍। ଦେଖୁଛ। ଇଟା ଆମର ସମଧି ହେ। ଏଇଟା ଆମର ସମଧି ମାନେ। ଏଇଟା ତାଙ୍କର ସମଧି ସମଧି ମାନେ ଏଇଟା ସେଟା। ଦେଖ ଦର୍ଶକ ବନ୍ଧୁ, ଇଟା ଦାଦା ମାନେ ବାହାରି ପଡଲେ ନା। ଇଟା ଅଛନ୍ ପାଖେ ଏଦି ଆମ ସୁବ୍ରତ ସମଧି ଆରୁ ଦୀପକ ଅଛନ୍। ଇଏ ଦେଖ, ଭ୍ୟାନ୍ ଅଛି ବାଟେ। ଇଟା ବ୍ୟାନର ବି ଟାଙ୍ଗିଛନ୍ ଏନ। ସରିନି ପବନ ଆସିଲା ଶ୍ରାବଣ, ସାରସମାଲ ସ୍ଥାନ 3 ତାରିଖେ। ଦେଖ, ଇଟା ସବୁ ରୁମ୍ ପୁରା ଖାଲି, ଆଉ ଇନ ଦାଦା ମାନେ ଚାଲିଛେ। ବାହାରୁଛେ ନା କେଁ ଘର ଘର? ଆଜି ଘର ଯିବ କି ପ୍ରୋଗ୍ରାମ ଅଛି? ହଁ, ଆଜି ପ୍ରୋଗ୍ରାମ ଅଛେ ଉଛଲା ନୂଆଗୁଡ଼ାରେ। ନୂଆଗୁଡ଼ାରେ। ବେଷ୍ଟ ଅଫ୍ ଲକ୍ ଦାଦା, ମୋର୍ ତରଫରୁ। Thank you. ଯ ନୂଆଗୁଡ଼ାରେ ପୁରା ଧମାଲ ମଚେଇ ଦିଅ। ଆଜି ତ ପୁରା ଧମାଲ ମଚେଇ ଦେଇଛ ଇ ଗାଁରେ। ପୁରା ଅଡିଏନ୍ସ ମାନେ ବହୁତ ପ୍ରଶଂସା କରୁଥିଲେ ନାଟର। ଆଜ୍ଞା। ଆଉ ଥରେ କର, ଆଉ ଥରେ କର ବୋଲୁଛନ୍ ଏବେ ବି। ବହୁତ ସୁନ୍ଦର ହେଲା ପ୍ରୋଗ୍ରାମଟା। ଆଉ ଇଛନ୍ ବାହାର ପନି କେଁ ନୂଆଗୁଡ଼ା? ଇଛନ୍ ନୂଆଗୁଡ଼ା, ଏନୁ ନୂଆଗୁଡ଼ା। ହଁ, ଭଲ୍, ଭଲ୍। ନୂଆ ବର୍ଷର ଅଭିନନ୍ଦନ ଆପଣଙ୍କୁ ଜଣାଉଛୁ। Same to you. ଦର୍ଶକ ମାନକେ ଜଣାଉଛନ୍, ଦର୍ଶକ ମାନେ ବି ରିପ୍ଲାଏ ଦେବେ ଇନର୍ ପ୍ରଶ୍ନର। ଆଉ ନାଟ କେନ୍ତା ଲାଗଲା ଦାଦା ତମକେ ଆଜି ପ୍ରୋଗ୍ରାମ କରିକିନା? ବହୁତ ବଢ଼ିଆ ଲାଗଲା। ଭଲ୍ ଲାଗଲା ତ। ଆମେ ଫାଷ୍ଟରୁ ଲାଷ୍ଟ ପଟେ କଲୁ, ଏତେ ବଢ଼ିଆ ଡିସିପ୍ଲିନ, ଗାଁ ଗୋଟେ ବହୁତ ବଢ଼ିଆ, ଆଉ ଷ୍ଟେଜ୍ ବି ବହୁତ ବଢ଼ିଆ ସୁନ୍ଦର ଲାଗୁଥିଲା। ପ୍ରୋଗ୍ରାମ କରବାର ପାଇଁ ଆମକୁ ବହୁତ ବଢ଼ିଆ ଲାଗଲା। ଆଉ ଅଡିଏନ୍ସ ବି ଏତେ ଥଣ୍ଡାରେ ଥିଲେ, ବହୁତ ଥିଲେ ଅଡିଏନ୍ସ ବି। ଥିଲା, ଯାହାଫଳରେ ଥଣ୍ଡା ଭିତରେ ବି ସେମାନେ ମାନେ ଧ୍ୟାନ ଦେଇକିନା ନାଟକେ ପୁରା ବହୁତ ସୁନ୍ଦର ଭାବରେ ଦେଖିଲେ। ଆଉ ଆସିକିନା ବି କମ୍ପ୍ଲିମେଣ୍ଟ କଲେ କି ତମେ ବଢ଼ିଆ କରୁଛ, ଏନ୍ତା କରୁଛ, ସେନ୍ତା ପୁରା। ହଁ, ସବକର୍। ନିଶ୍ଚିତ ଭାବରେ ମା ମାନେ ବି ବହୁତ ମତେ ସାଇଡ଼ରେ ଡାକିକି କହୁଥିଲେ, ବଢ଼ିଆ କରୁଛ ବାବୁ, ନାଟ ଭଲ କରୁଛ କହୁଥିଲେ। ସକାଳେ ବି ଆଜ୍ଞା ମାନେ କେତେ ମତେ କହିଲେ, ଆଜ୍ଞା ବହୁତ ସୁନ୍ଦର ଆଜ୍ଞା, ଆପଣଙ୍କର ନାଟ ବହୁତ ବଢ଼ିଆ ଲାଗୁଛେ, ଏନ୍ତା କହୁଥିଲେ। ଗୋଟେ କଳାକାରକେ ଯଦି ପ୍ରଶଂସା ମିଲେ ବହୁତ ଖୁସି ଲାଗ୍ସି, ବହୁତ ଗର୍ବ ଲାଗ୍ସି। ଆଉ ସେଟା ମୁଇଁ ବୁଝି ପାରୁଛେ। ଠିକ୍ ଅଛେ ଦାଦା, ଆପଣମାନେ ଆଜି ଭଲସେ ଯନ୍, ପ୍ରୋଗ୍ରାମ କରନ୍, ଆଜି ପୁରା ଧମାଲ ମଚେଇ ଦିଅନ୍। ଆଉ ଇଛନ୍ ତ ଆପଣମାନେ ବାହାରୁଛନ୍, ଆମେ ବି ବାହାରମା ଏବେ। ଆମେ ବାହାରୁଛୁ ଆଉ। ଦେଖ, ଏଇଟା ପ୍ୟାକିଂ ପତର ଚାଲଲା, ପୁରା ରୁମ୍ ପୁରା ଖାଲି। ଆଉ ଦେଖ, ଏଇଟା ସବୁ ବାଇକ୍ ଫାଇକ୍। ଆଉ ସେନ ପ୍ରୋଗ୍ରାମ ହେଇଥିଲା, ଦେଖ। ଦେଖ, ସେନ ଗୋଟେ ବ୍ୟାନର ଛାପା ହେଇଛେ। ଆଉ ସେନ ଗାଡ଼ି ରେଡି ହେଇଛେ, ଏଟା ସବୁ ଯାଉଛନ୍। ତ ଫ୍ରେଣ୍ଡସ୍, ଆମେ ବ୍ଲଗ୍‌କେ ଇନ ଏଣ୍ଡିଂ କର୍ମା, ଆଉ ଆମେ ବି ବାହାରମା ଏବେ। ଠିକ୍ ଅଛେ, ଟାଟା, ବାଏ ବାଏ, ଟେକ୍ କେୟାର।